Hello my YouTube family, welcome back my channel. ଆଜିର ବ୍ଲଗ୍‌ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁ। ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ଆସିଛୁ ଆମେ ସମଲେଇ ମନ୍ଦିର ମା'ଙ୍କର ଦର୍ଶନ ଲାଗି। ଆଉ ଏବେ ବନା ଚାଲୁଛେ, ପ୍ରାୟ ତ ଅଧା ଅଧା ହେଇଗଲାନ କାମ, ଆଉ କିଛିଟା କାମ ବାକି ଅଛେ। ଇ ମାସର ଲାଷ୍ଟକେ ହେଇଯିବା ପ୍ରତିଷ୍ଠା ବୋଲି କହୁଛନ୍, ସେଟା ବି ବ୍ଲଗିଂ କରମି। ଆଜି ବି ବହୁତ ହି ଭିଡ଼ ଅଛନ୍। ମା'ଙ୍କର କଲର୍ ଚାଲିଛେ, ଦେଖୁନ୍ କଲର୍ ହେଇଗଲାନ, ବହୁତ ହି ସୁନ୍ଦର ଦେଖାଯାଉଛେ ମନ୍ଦିର। ଆଉ ରାତିରେ ଲାଇଟ୍‌ରେ ତ ଆହୁରି ଭଲ୍ ଲାଗୁଛେ। ଦେଖି ପାରୁଥିବେ ସବୁଆଡ଼େ ବହୁତ ଭିଡ଼। ଆଜି କ୍ୟାଁ ବୋଲି ସବୁଦିନ ବହୁତ ଭିଡ଼ ଲାଗିଥିସି ମା'ଙ୍କର ଦର୍ଶନ ଲାଗି। ଆଉ ଯେତେ ଥର ଆସ୍ଲେ ତ ବହୁତ ଭଲ୍ ଲାଗ୍ସି, ଆଉ ଏତି ଆଉ ଏତି ବାଗି ଲାଗ୍ସି। ଆଉ ମୁଇଁ ତ ମଝିରେ ମଝିରେ ଆସୁଥିସି। ଏବେ ଆମେ ପୂଜା କରିଦେମା। ପୂଜା ତ ବାହାରେ ଦୀପ ଜାଲବାର୍‌କେ ଭଲ୍ ନାଇଁ ଲାଗେ, ମା'ଙ୍କୁ ଦେଖିକି ଜାଲଲେ ଭଲ୍ ଲାଗ୍ସି। ବାକି କାଁ କର୍ମା, ସବୁ ଜାଗାରେ ତ ହେନ୍ତା ହିଁ କରୁଛନ୍ ଯେ ବାହାରେ ଷ୍ଟଲ୍ ଲଗେଇକି ଦୀପ ଜାଲବାର୍‌କେ ପଡୁଛେ। ମୋର୍ ସାନ ଝିଅର ପୂଜା କରବା ଷ୍ଟାଇଲ୍ ଦେଖୁନ୍, ଧୂପ୍ ଖାଡ଼ି ଦେବା, ମୁଇଁ ଦୀପ ଜାଲଲେ ସେ ଧୂପ୍ ଖାଡ଼ି ଦେସି ସବୁ ଜାଗାରେ। ତାକେ ବହୁତ ହି ଭଲ୍ ଲାଗ୍ସି ପୂଜା କରବାର୍ ଲାଗି, ଧୂପ୍ ଖାଡ଼ି ଲଗାବାର୍ ଲାଗି। ଏ ମାଗୋ, ଢୁକବାର୍ ନାଇଁ, ହାତେ ପଡ଼ି ଯାଉଛି ଯେ, ସାଇଡ଼୍‌ରେ ଲଗେଇ ଦେସି। ଏବେ ଯିମା ଆମେ ଉପରକେ ମା'ଙ୍କର ଦର୍ଶନ କରବାର୍ ଲାଗି। ଲାଇନ୍‌ରେ ଲାଗବାର୍‌କେ ପଡ଼ବା। ଦେଖମା କେତେ ଭିଡ଼ ଅଛନ୍ ଯେ ଆଜି। ବାହାରେ ତ ବହୁତ ଭିଡ଼ ଦେଖା ଯାଉଥିଲେ। ପୂଜା ସରଲା, ଏବେ ଯିମା ଆମେ ଶନି ମନ୍ଦିର, ଯେନ୍ଟା କି ବାଲିବନ୍ଧା ମହାଦେବ ମନ୍ଦିର, ଯେନ୍ଟା କି ଶନି ମନ୍ଦିର ଅଛେ। ଭଗବାନଙ୍କର ଦର୍ଶନ କର୍ମା, ପୂଜା ପୂଜି କର୍ମା। ଫାଷ୍ଟ ପୂଜା ସାମାନ ନେଇଯିମା, ଶନିଙ୍କର ପ୍ରିୟ ରାଶି ତେଲ ଆଉ ରାଶି ଲଡୁ। ଦୁଇଟା ଦୀପ ନିଆ ହେଇଛେ। ହଜବେଣ୍ଡ ଗୋଟେ ଦୀପ ଜାଲବେ, ମୁଇଁ ଗୋଟେ ଦୀପ ଜାଲମି, ଆଉ ମୋର୍ ଝିଅ ଫୁଲ ଚଢ଼ାବା। ତାକେ ଧୂପ୍ ଖାଡ଼ି ଜାଲବାର୍ ବହୁତ ପସନ୍ଦ। ଇନୁ ତ ବହୁତ ଦୀପ ଜଲା ହଉଛେ, ତାକେ ଧୂପ୍ ଖାଡ଼ି ଦେବାରଟା ରିକ୍ସି ହେ। ଇନୁର୍ ମହାଦେବ ମନ୍ଦିରଟା ବି ବହୁତ ହି ସୁନ୍ଦର ମନ୍ଦିର ଏ, ଯେନ୍ଟା କି ମୁଇଁ କେଭେ ନାଇଁ ଆସି ଦର୍ଶନ ନାଇଁ କରି। ନେକ୍ସଟ ମଣ୍ଡେରେ ଆମେ ଆସ୍ମା, ଦର୍ଶନ କର୍ମା, ଭିଡିଓ ବନାମା। ମା ଝିଅ ଆମେ ପୂଜା କରବାରେ ଲାଗଲୁ। ମୋର୍ ଝିଅ ଖାଲି ମତେ ଦିଅ, ମୁଇଁ ଜାଲମି, ମୁଇଁ ଜାଲମି କହୁଛେ, ବାକି ତେଲ ସବୁଆଡ଼େ ଢଲା ହେଇଛେ, ଆଉ ଯେହେତୁ ଉଲେନ୍‌ର ପିନ୍ଧିଛେ, ବହୁତ ଡର ଲାଗୁଛେ ମତେ। ସବୁବେଲେ ପାଖକେ ଯାଉଛେ, ମନା କରୁଛେ, ଫିର୍ ବି ନାଇଁ ମାନବା। ସବୁଆଡ଼େ ତେଲ ଅଛେ ଆଉ ଦୀପଟା ବହୁତ ତେଜ୍ ଜଲୁଛେ ସବୁଆଡ଼େ, ଟିକେ ଡର ଲାଗୁଛେ ମତେ। ଫିର୍ ବି କର୍ମି ବାଲା ଯେ ଫୁଲଟେ ଦେଇଦେଲି, ଫୁଲଟା ଲଗାଲା ମହାପ୍ରଭୁଙ୍କୁ। ବହୁତ ଉତ୍ପାତ ହଉଛେ ଆଜି। ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା କହେବାର୍ କେ ବିଲକୁଲ ନାଇଁ।